Audio Jungle. ଆଜ୍ଞା, ଜୟ ମା ସମଲେଇ। ସ୍ୱାଗତ ଜଣାଉଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଶ୍ୱେତାସ୍ ପାରାଡାଇସ୍‌ରେ। ଯେନ୍ତା କି କହେସିଁ, ସବୁ ଶନିବାରକେ ଶନିବାର 3 ବଜେ, ଆଉ ହପ୍ତାର କେନ୍ସି ବି ଦିନରେ ମୁଇଁ ମୋର୍ ଭିଡ଼ିଓ ମାଧ୍ୟମରେ ଯଦି ମୁଇଁ ମୋର୍ ଭାଇମାନଙ୍କର କିଛି ବି ଭଲ୍ କରିପାରିଲି, ତ ମୁଇଁ ନିଜେ ନିଜକେ ବହୁତ ଖୁସି ଅନୁଭବ କରମି। ଲୋକ୍ କହେସନ୍ କି ଆମେ ଅମକା ଦେଲୁଁ, ଅମକା କଲୁଁ, ଇଏ କଲୁଁ, ଏତ୍କି କରିଛେଁ ମୁଇଁ, ସେତ୍କି କରିଛେଁ, ଆଉ ମତେ କିଛି ନାଇଁ ମିଲବାର୍, କାଁ ହେଲା ଯେ? ଯେନ୍ ବଡ଼ ବଡ଼ ଡିଙ୍ଗି ହାକସନ୍, ତ ତ୍ୟାଗ ଯଦି କରୁଛ, କାହାରି ଲାଗି କିଛି ଯଦି ଦାନ କରୁଛ, ବେଲେ ତମକୁ ରିଟର୍ନ ସିଓର ମିଲବା। ଲେକିନ୍ ତମେ କେଭେ ସେଟା ଭାବିକରି ନାଇଁ ଦାନ କରବ କି ଇଟା ତାମାନେ ମତେ ରିଟର୍ନ ମିଲବା ବୋଲିକରି। ତ ତମର ସବୁ ତ୍ୟାଗ ତମକୁ ସିଓର ରିଟର୍ନ ମିଲବା, ତମର ସବୁ ସମର୍ପଣ ତମକୁ ସିଓର ରିଟର୍ନ ମିଲବା, ସୁଦ ସମେତ ମିଲବା। ଆଜିର କାହାନୀ ହଉଛେ ଗୁଟେ ଛୁଟିଆ ଗାଁର। ରାମ ଆର୍ ଶ୍ୟାମ ଦୁଇଟା ସାଙ୍ଗ ଥିସନ୍। ସେମାନେ ମାନେ ଅନାଥ ଥିସନ୍ ଆଉ ମାଗି ମୁଗା କରି ଚଲୁଥିସନ୍। ତ ସେମାନେ ମନ୍ଦିରର ସିଢ଼ିରେ ବସିକରି ସେମାନେ କଥା ଲାଗୁଥିସନ୍। ଠିକ୍ ଏତ୍କି ବେଲକେ ମାଧବ ବୋଲିକରି ଗୁଟେ ପିଲା ଆଏସି, ସେ ବି ତାକର୍ ସାଙ୍ଗେ ତାମାନେ ଜଏନ୍ କରସି। ତିନ୍ହେ କଥାବାର୍ତ୍ତା ଲାଗୁନ୍ ଲାଗୁନ୍ ସକାଲୁ କେନ୍ତା ସନ୍ଧ୍ୟା ହେଇଯାଏସି ଯେ ଜନା ନାଇଁ ପଡ଼େ। ତ ତିନ୍ହେ କଥାବାର୍ତ୍ତା ଲାଗୁନ୍ ଲାଗୁନ୍ ମାଧବ କହେସି କି ତାମାନେ ସନ୍ଧ୍ୟା ହେଇଗଲାନ, ମତେ ବହୁତ ଜୋର ଭୋକ୍ କରୁଛେ ବୋଲସି। ବେଲେ ରାମ ଆର୍ ଶ୍ୟାମ ବି କହେସନ୍ କି ଭୋକ୍ ତ ଆମକୁ ବି କରୁଛେ ବୋଲିକରି। ବେଲେ ରାମ କହେସି କି ମୁଇଁ ତିନିଟା ରୁଟି ଆନିଛେଁ, ଶ୍ୟାମ କହେସି କି ମୋର୍ନ ପାଞ୍ଚଟା ରୁଟି ଅଛେ, ତ ଆମେ ମିଶିକରି ଖାଇଦଉଁ ବୋଲସି। ତ ସବୁ କିଛି ଠିକ୍ ଥିସି, ଲେକିନ୍ ଆଠଟା ରୁଟିକେ ଆମେ ଭାଗ କେନ୍ତା କର୍ମା ବୋଲସନ୍, ସେମାନେ ଚିନ୍ତାରେ ପଡ଼ସନ୍। ବେଲେ ରାମ ସେନ ଆଇଡ଼ିଆ ଦେସି କି ଇ ତିନିଟା ରୁଟି ମୋର୍ ଅଛେ ଆଉ ପାଞ୍ଚଟା ରୁଟି ଶ୍ୟାମର ଅଛେ। ତ ଆମେ ଗୁଟେ କାମ କରୁଁ, ଇ ଆଠଟା ରୁଟି ଯେନ୍ ଅଛେ, ଆଠଟା ରୁଟିକେ ଆମେ ତିନ୍ ତିନ୍ ଟୁକଡ଼ାରେ ବାଣ୍ଟି ଦଉଁ। ତିନ୍ ତିନ୍ ଟୁକଡ଼ା କରିଦେମା ବେଲେ 24 ଖଣ୍ଡ ହେଇଯିବା, 8, 8, 8 ତିନି ଲୋକକୁ ଭାଗ ହେବା ବୋଲସି। ତ ସମସ୍ତେ ଖୁସ୍ ହେଇଯାସନ୍ କି ବଢ଼ିଆ ସଲ୍ୟୁସନ୍ଟେ ବାହାର କଲା ବୋଲିକରି। ତିନେ ଖାଏସନ୍ ଆଠ ଆଠ ଖଣ୍ଡ। ଆଉ ଯେତେବେଲେ ତାମାନେ ଇଏ କରସନ୍, ହିସାବ କିତାବ କରସନ୍, ବେଲେ ଦେଖସନ୍ ତାମାନେ ଆଠ ଆଠ ଖଣ୍ଡ ଖାଇକରି ଫେର୍ ସେମାନେ ପେଟ୍ ଭରି ଯାଏସି। ତାମାନେ ମାଧବ କହେସି, "ଧନ୍ୟବାଦ ତମକୁ" ବୋଲିକରି। ଆଉ ସେମାନେ ରାତି ମନ୍ଦିର ସିଢ଼ିରେ ହିଁ ଶୁଇ ପଡ଼ସନ୍। ଆର ଦିନ ସକାଲୁ ମାଧବ ମୁଇଁ ବାହାରୁଛେଁ ବୋଲିକରି ପଲାସି, ଆଉ ତମେ ମତେ ବହୁତ ହେଲ୍ପ କଲ, thank you ବୋଲିକରି ସେ ଆଠଟା ସୁନାର କଏନ୍ ଦେସି ସେ ତାକୁ। ଆଉ ତମର ଆଠ ଖଣ୍ଡ ରୁଟି ଲାଗି ମୋର୍ ଭୋକ୍ ମରଲା ବୋଲିକରି ଆଠଟା ସୁନାର କଏନ୍ ଦେସି। ବେଲେ ଇହାଦେ କଥା ପଡ଼ିଯାଏସି କି ରାମ ଚାରିଟା ରଖି ପକାସି ଆଉ ଶ୍ୟାମକେ ଚାରିଟା ଦେସି ସେ କଏନ୍। ବେଲେ ଶ୍ୟାମ କହେସି କି ନାଇଁ ନାଇଁ, ମୋର୍ ତ ପାଞ୍ଚଟା ରୁଟି ଥିଲା, ତୋର୍ ତିନିଟା ରୁଟି ଥିଲା, ତ ଇ ହିସାବେ ମତେ ଦେବୁ ତୁଇ ପାଞ୍ଚ, ତୁଇ ନେବୁ ତିନ୍। ବେଲେ ନାଇଁ ନାଇଁ ନାଇଁ, ଏନ୍ତା କରିକରି ସେ ଦୁଇକର୍ ଭିତରେ ଡିସ୍କସ୍ ହେଇଯାଏସି। ବେଲେ ସେ ଦୁହେଁ ମନ୍ଦିରର ପୂଜାରୀ ନିକେ ଯାଏସନ୍ ଆଉ ଇ ସମସ୍ୟାର ହଲ୍ କରିଦିଅ ମହାରାଜ, ଏନ୍ତା ବୋଲିକରି ଏମାନେ କହେସନ୍, ସବୁ ଡିଟେଲ୍ସ କଥା କହେସନ୍। ବେଲେ ପୂଜାରୀ ଗୁଟେ ଜିନିଷ୍ ଚିନ୍ତା କରସନ୍, କେନ୍ତା ଇଟା ତାମାନେ ସେ ତ ଭାବୁଥିସନ୍ କି ପାଞ୍ଚ ବାଲାକେ ପାଞ୍ଚ ମିଲବାର୍ କଥା ଆଉ ତିନ୍ ବାଲାକେ ତିନ୍ ମିଲବାର୍ କଥା, ସେ ସେହି ସମର୍ଥନରେ ଥିସନ୍, ଶ୍ୟାମର ସମର୍ଥନରେ। ଫେର୍ ବି ସେ କହେସନ୍ କି ଠିକ୍ ଅଛେ, ଆଜି ରାତିଟା ତମେ ମନ ଛାଡ଼ି ଦିଅ ଇଟା, କାଲ୍ ସକାଲୁ ମୁଇଁ ଇତାର୍ ତାମାନେ ଉପଯୁକ୍ତ ନ୍ୟାୟ କରି କରି ମୁଇଁ ତମକୁ ଦେମି। ତ ରାତି ଯେତେବେଲେ ପୂଜାରୀ ଶୁଇଥିସନ୍ ତ ଭଗବାନର ସପନ ହେସି। ତ ଭଗବାନକେ ସେ ବିସ୍ତାର ରୂପରେ ବତାସନ୍, ଏନ୍ତା ଏନ୍ତା ମୁଇଁ ଗୁଟେ କନଫ୍ୟୁଜନରେ ରହିଯାଇଛେଁ ଭଗବାନ, ଆଉ କେନ୍ତା ମିଲବାର୍ କଥା, କେନ୍ତା ବାଣ୍ଟବାର୍ କଥା ବଲସନ୍। ତ ସେ କହେସନ୍ କି ରାମକେ ଗୁଟେ ଦେ ଆଉ ଶ୍ୟାମକେ ସାତଟା ଦେ ବୋଲିକରି କହେସନ୍। ବେଲେ ପ୍ରଭୁ, ଇଟା କେନ୍ତା ନ୍ୟାୟ ହେଲା, ଇଟା କେନ୍ତା ତମେ ମୋଲ୍ ଭାଗ କଲ, ଜଣେକେ ଗୁଟେ ଆଉ ଜଣେକେ ସାତଟା? ବେଲେ ଭଗବାନ କାଣା କହେସନ୍ କି ଶୁନ୍ ପୂଜାରୀ, ଯେତେବେଲେ ରାମର ପାଖେ ତିନିଟା ରୁଟି ଥିଲା, ତିନି ତିନି ଖଣ୍ଡ କଲା କେତେ ହେଲା? ନଅ ଖଣ୍ଡ। ତ ନଅ ଖଣ୍ଡ ସେ ଗୁଟେ ଖଣ୍ଡ ଦାନ କଲା, ଆଉ ଆଠ ଖଣ୍ଡ ସେ ନିଜର ଲାଗି ରଖଲା। ଲେକିନ୍ ଶ୍ୟାମ କାଣା କଲା, ତାର୍ ପାଞ୍ଚ ଖଣ୍ଡରେ 5 ତିରି 15 କଲା, ନିଜେ ଆଠଟା ରଖଲା ଆଉ ସାତଟା ଦେଲା। ତ 7 ଆର୍ 1 ହେଇଗଲା। ସେଟା 3 ଆର୍ 5 ନାଇଁ ହୁଏ, 7 ଆର୍ 1 ହେବା ବୋଲିକରି। ଆର ଦିନ ପୁଝାରୀ ତାର୍ ସଲ୍ୟୁସନ୍ ପାଇ ଯାଏସନ୍। ସେ ବହୁତ ଖୁସ୍ ହେସନ୍ କି ଭଗବାନ କେନ୍ତା ଇଟା ମାନେ ମତେ ବତାଲେ, ମୁଇଁ ବହୁତ କନଫ୍ୟୁଜନ୍ରେ ଥିଲି ବୋଲିକରି। ଆଉ ଯେତେବେଲେ ହିସାବ କିତାବ କରି କରି ବି ସେ ଦେସନ୍, ତାମାନେ ରାମକେ ଗୁଟେ ଦେସନ୍ ଆଉ ଶ୍ୟାମକେ ସାତଟା ଦେସନ୍। ତ ଆମର୍ ଆଖେ ପାଖେ ବି ବହୁତ ଡିଙ୍ଗି ହାକୁଥିସନ୍ ଲୋକ୍, ମୁଇଁ ଏତ୍କି ଲୋକକୁ ଖାଇବାର୍କେ ଦେଲି, ଏତ୍କି ଲୋକକୁ ଏନ୍ତା କଲି, ଇଏ କଲି, ସେ କଲି। ତମେ କେନ୍ସି ଜିନିଷ୍ କରିଛ ବେଲେ କେବେ କହେବ ନାଇଁ। ଦୟା ଭାବରେ ବି କେନ୍ସି ଜିନିଷ୍ ବି କାହାରିର୍ ଅସୁବିଧାରେ କରିଛ, ତ ସୁଦ୍ ସମେତ ତମକୁ ସେଟା ସିଓର ରିଟର୍ନ ମିଲବା, କେନ୍ସି ବି ଆକାରେ ବି ମିଲବା। କିନ୍ତୁ ସେତାର୍ ଡିଙ୍ଗି ହାକବାର୍ ଜରୁରତ ନାଇଁନ। ଉପରବାଲା ଯେତେବେଲେ ନା ନ୍ୟାୟ କରସି, ସମସ୍ତଙ୍କର୍ ଲାଗି ସମାନ ନ୍ୟାୟ କରସି ସେ। ଆଉ ଇଟା ତମେ କେତେ ଖାଇବାର୍କେ ଦେଇଛ, ହେଇ ହିସାବେ ତମକୁ ମିଲବା ବୋଲି ଯଦି ତମେ ଆଶ କରଲ ବେଲେ ସେଟା ତମର ସ୍ୱାର୍ଥ ହେଇଗଲା। ତ ସ୍ୱାର୍ଥରେ ଯେ ଥିସି, ତାର୍ ପକ୍ଷରେ କେବେ ନାଇଁ ଥାନ୍ ଭଗବାନ। ତ ସେ ଜିନିଷ୍ କେବେ ନାଇଁ କରବ, ପାତର ଅନ୍ତର ନାଇଁ କରବ କେବେ କାହାରି ମଝିରେ। ଆମେ ଯେତ୍କି ବଲିଦାନ ଦଉଛୁଁ, ଆମେ ଯେତ୍କି ସମର୍ଥନ ଦଉଛୁଁ, ଆମେ ଯେତ୍କି ତାମାନେ ନିଜର ଶକ୍ତି ହିସାବେ ଆମେ ଯେତ୍କି ବି ଇହାରି ଲାଗି ବି କରୁଛୁଁ, ସେଟା ସୁଦ୍ ସମେତ ସିଓର ମିଲବା। ଲେକିନ୍ ସେ ତାର୍ ଆଶରେ ଯଦି କେବେ କରବ କି ମତେ ରିଟର୍ନ ମିଲବା ବୋଲିକରି କେବେ କରବ, ତ ସେଟା ଦାନ ନାଇଁ କୁହାଯାଏ, ସେଟା ସ୍ୱାର୍ଥ କୁହାଯିବା, ବିଜନେସ୍ କୁହାଯିବା। ତ ଏନ୍ତା ଆଜି ଦୁନିଆରେ ବି ହେନ୍ତା ଜିନିଷ୍ ବହୁତ ହଉଛେ। କିଏ ଗୁଟେ ଗାଏ ଗୁଟେକେ ବି ତାମାନେ ଦଉଛେ କୋଦେଲ ଗୁଟେ ବେଲେ ବି ସୋସିଆଲ ମିଡ଼ିଆରେ ଛାଡୁଛନ୍। ମୁଇଁ ବହୁତ ଜଣକୁ ପଚରାସି, କାଁ ହେଲା ଯେ ଛାଡ଼ୁଛ ବୋଲିକରି ବେଲେ, ନା, ଇଟା ଦେଖିକରି ବହୁତ ଜଣ ପ୍ରେରିତ ହେବେ ବୋଲସନ୍। ଠିକ୍ ଅଛେ, ପ୍ରେରିତ ହଉନ୍, ଆମେ ମନା ନାଇଁ କରବା। ଲେକିନ୍ କେତେ ଯୁକ୍ତିଯୁକ୍ତ ଏ? ଗୁଟେ ଭିକାରୀକେ ତମେ ଭିକ୍ ଦଉଛ ଯେ ବି, ତାମାନେ ସେଟା ଫଟୋ ଉଠେଇକରି ତମେ ସେ ଭିକାରୀର ତାମାନେ ପବ୍ଲିସିଟି କରୁଛ କି ତମେ ଦାନ ଦଉଛ ବୋଲି ପବ୍ଲିସିଟି କରୁଛ, କି ସେ ଭିକାରୀର ତାମାନେ ତାର୍ କେପାବିଲିଟିକେ, ତାମାନେ ତାର୍ ଯେନ୍ ଆତ୍ମସମ୍ମାନକେ ଠେସ୍ ପହୁଞ୍ଚଉଛ? ସେଥିର୍ ଲାଗି ମୁଇଁ କହେସିଁ କି କେଭେ ବି କେନ୍ସି ଜିନିଷ୍ କାହାକେ ଦାନ ଭାବରେ ଦିଅ କି କେନ୍ସି ବି ତାମାନେ ଇଚ୍ଛାରେ ଦିଅ, ସ୍ୱଇଚ୍ଛାରେ ଦେବ ଆଉ ଦିଲ୍ ଭିତରୁ ଦେବ। ଯଦି ସେଟା ଦିଲ୍ ଭିତରୁ ଦେଇଛ, ତ କେନ୍ସି ନା କେନ୍ସି ଆଡ଼ୁ ରିଟର୍ନ ସିଓର ମିଲବା। ଆଉ ଦେବାର ଭାବରେ ଯଦି ଦେବ, କେନ୍ସିଟା ମିଲବାର ଭାବରେ ଦେବ, ତ ସେଟା ଦାନ ନାଇଁ କୁହାଯାଏ, ଆଉ ସେଟା ତାମାନେ ତମର ସ୍ୱାର୍ଥ ବୋଲି କୁହାଯିବା। ତ ଡିଙ୍ଗି ହାକବାର ଛାଡ଼, ମୁଇଁ ଏତ୍କି କରିଦେଲି, ଏନ୍ତା କରିଦେଲି, ସେନ୍ତା କରିଦେଲି। କାଁ ହେଲା ଯେ ଉପରବାଲା ଗୁଟେ ଅଛେ, ସେ ତାର୍ ତାମାନେ ତରାଜୁରେ ସବୁ ଜିନିଷ୍ ନାପି କରି ଠିକ୍ ସେଇ ସମାନ ଭାବରେ ସବକୁ ରିଟର୍ନ ଦେବା। ତ ଆଜିର କାହାନୀ ନୁ ଆମର୍ ଭାଇମାନେ ବହୁତ କିଛି ଶିଖବାର୍କେ ମିଲଲା କି କେଭେ ତାମାନେ ଛୋଟ୍ ଲୋକ୍ ବୋଲି କାହାକେ ନା ଭାବବାର୍ କଥା। ଆଉ ଗୁଟେ ଜିନିଷ୍, କେଭେ ବି କାହାକେ ବି ଯଦି ତାମାନେ ତୁମର୍ ଦୟା ଭାବ ଅଛେ, କାହାରିର୍ ପ୍ରତି ଯଦି ତାମାନେ ତୁମର୍ ସବକର୍ଣ୍ଣର ଅଛେ, ତମେ ଯଦି ତାମାନେ ଭାବୁଛ ତ୍ୟାଗ କରମି କେନ୍ସି ଜିନିଷ୍ଟେ ୟା ଫିର୍ କେନ୍ସି ଜିନିଷ୍ଟେ ଦାନ କରମି ବୋଲି, ତ ନିସ୍ୱାର୍ଥ ଭାବରେ ଦାନ କରବ, ସେଟା ଭଗବାନ ପାଇଲେ ବୋଲି ଭାବବ। ଆଉ ଯଦି ସେଠି ରିଟର୍ନ ଆଏବା ବୋଲି ତମେ ଭାବୁଛ, ତ ସେଟା ତମେ ତାମାନେ ନିଜର ସ୍ୱାର୍ଥ ଲାଗି ଦଉଛ, ନା କି ତାର୍ ଉପରେ ତମର ଦରଦ ଅଛି। ତ ରହିଲି ଆଜ୍ଞା, ଜୟ ମା ସମଲେଇ। ବଡ଼ ମାଙ୍କର ଆଶୀର୍ବାଦର ସାଙ୍ଗେ, ସାନ ମାଙ୍କର ସ୍ନେହ ଶ୍ରଦ୍ଧାର ସାଙ୍ଗେ କରି ଦେଖାମା ଏନ୍ତା, ଇ ଦୁନିଆ କରବାର୍କେ ଚାହେଁବା ତମର ଏନ୍ତା। ଜୟ ମା ସମଲେଇ, ଜୟ କୋଶଲ।